ହ୍ୟାଲୋ ଗାଇସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ମାଣିକେଶ୍ୱରୀ, ଜୁହାର। ତ ସାଙ୍ଗମାନେ, ଆଜିର ଭିଡ଼ିଓରେ ଲଗେ ରହନ୍। ଆଜିର ଭିଡ଼ିଓ ଭଲ ଲାଗଲେ ଭିଡ଼ିଓରେ ପ୍ଲିଜ୍ ଲାଇକ୍ ଗୁଟେ କରବେ, ଆଉ ଚ୍ୟାନେଲରେ ନୂଆ ଥିଲେ ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବେ, ଫ୍ୟାମିଲି ଆଉ ଫ୍ରେଣ୍ଡସ୍ ମାନଙ୍କର ସାଙ୍ଗେ ମୋର ଭିଡ଼ିଓକେ ଟିକେ ଟିକେ ସେୟାର ବି କରିଦେବେ। ଦେଖ, ଏଦି ଇଟା ଆମର କିଏ ଯେ ଜାନି ପାରୁଥିବ। ତ ଚାଲ ଏବେ ଖାଇମା ଟିଫିନ୍, ମତେ ବି ବହୁତ ଭୋକ ଲାଗଲା ନା, 9 ବାଜଲା ନା। ହ୍ୟାଲୋ, ସ୍ୱାଗତ କରୁଛେଁ ଆପଣମାନଙ୍କୁ ମୋର ମଙ୍ଗଳବାର ଦିନର ଡେଲି ରୁଟିନ୍ ବ୍ଲଗ୍ରେ। ତ ସକାଳୁ ସକାଳୁ ଯେନ୍ତା ଠାକୁର ପୂଜା, ଗାଧା ପାଧା କରି ସାରି କରି ଠାକୁର ପୂଜା କଲି, ଘର କାମ ଯେତେ ସାରି କରି ବୋଲ ତ ପୂଜା ପୂଜି କରି ସାରିଲା ପରେ ମୁଇଁ ମୋର ବ୍ରେକଫାଷ୍ଟ ଇଟା ବନଉଛେଁ ସକାଳୁ ସକାଳୁ। ଆଉ କେବେ ଚା ପିଉଛେଁ, କେବେ ଚା ନାଇଁ ପିଇବାର୍। ଯେହେତୁ ଇଟା ମଙ୍ଗଳବାର ଥିଲା ତ ଇଟା ସକାଳୁ ଆଲୁ ଭଜା ବନଉଥିଲି, ତାର୍ ସାଙ୍ଗେ ମୁଇଁ ପରଠା ବନାବି କି ରୁଟି ବନାବି ସେଥିରେ କନଫ୍ୟୁଜ୍ ଟିକେ ଥିଲି। ଯେହେତୁ ଦେଖ, 3 ଦିନ ଭିଡ଼ିଓ ପୋଷ୍ଟ ନାଇଁ କରୁଥି, କାଏଁଥିଲେ ସେଟା ପହେଲା କହିଦେସି। 3 ଦିନ ଭିତରେ ନା ମୋର୍ ଶାଶୁ ମାଙ୍କର ଦେହ ବି ଖରାପ ଅଛେ, ବେଲେ ଏସିଡ଼ିଟି ପ୍ରୋବ୍ଲେମ୍ ତାକୁ ହେସି, ତ 8 ଦିନେ 10 ଦିନେ ଖାଏ ସେ ପଡ଼ୁଥିସନ୍ ନା, ତ ସେଟା ବି ଟିକେ ଠିକ୍ ନାଇଁ ଲାଗେ ମତେ ଘରେ କାହାକେ କିଛି ହେଇଥିଲେ ବୋଲେ ତ। ଆଉ 2 ନମ୍ବରରେ ହଉଛନ୍ ସାହୁ ବାବୁଙ୍କର ଦେହ, ଫାଷ୍ଟ ତ କହିଲି କି ଲୁଜ୍ ମୋସନ୍ ହେଇଥିଲା ତାଙ୍କୁ, ତାପରେ ଟିକେ ଭଲ୍ ନାଇଁ ଲାଗବାର୍, ଜର୍ ଜର୍ ଲାଗୁଛେ କହେଲେ ତ ଜର୍ ଏନ୍ତା ହେଲା। ତ ସେଥିର୍ଲାଗି ବି ଛାଡ଼ ତାଙ୍କର୍ ଦେଖଭାଲ୍ ଟିକେ କରବାକେ ପଡ଼ଲା, ଯେହେତୁ ସେ ମୋର୍ ଦେଖଭାଲ୍ କରସନ୍, ମୋର୍ ଦେଖାଶୁଣା କରସନ୍ ଯେତେବେଳେ ମୋର୍ ଦେହ ଖରାପ ଥିସି, ତ ସେଥିର୍ଲାଗି। ଆଉ ସେ ଟାଇମ୍ରେ ମୋର୍ ରିଚାର୍ଜଟା ବି ସରିଗଲା, ତ ମୁଇଁ ଆଉ ପକାବାର୍ ଲାଗି ମୁଡ଼୍ ହିଁ ନାଇଁ ଦେଲି ନା। ମୁଇଁ ଇନେ ଟାଇମ୍ ସ୍ପେଣ୍ଡ କଲି ବୋଲେ ତ ସେମାନଙ୍କର ଦେଖଭାଲ୍ କରବାରେ, ଆଉ କେନେ ମୁଇଁ ଭିଡ଼ିଓ ଏବେ ତ ପୋଷ୍ଟ କରେ ନାଇଁ, ତ ରିଚାର୍ଜ କରେ ନାଇଁ, ଛାଡ଼ କହିଲି ଆଉ ନାଇଁ କରିଥି। ଆଉ ତାପରେ ଏଇଟା ରିଚାର୍ଜ କାଲିଠାରୁ କଲି, ତ ଆପଣଙ୍କୁ ଇନଷ୍ଟାରେ ଆଉ ଫେସବୁକ୍ରେ ଭିଡ଼ିଓ ପୋଷ୍ଟ କଲି, ସବୁ ଜାଣିଥିବେ। ଭାବଲି କି ସମସ୍ତଙ୍କର ମାନେ ଦେହ ଟିକେ ଠିକ୍ ହେଇଗଲା ନା, ଚାଲ ଆମର୍ କର୍ମରେ ଆମେ ଲାଗି ପଡ଼ମା ବୋଲିକରି। ତ ମୁଇଁ ତ ପୁରା ଭଗବାନଙ୍କ ଦୟାନୁ ଠିକ୍ ଅଛେଁ, ବାକି ଗୁଟେ ହାଦସା ମୋର୍ ହେଇଯାଇଛେ, ଯେନ୍ଟାକି ଆପଣମାନେ ଆଗକେ ଆଗକେ ଭିଡ଼ିଓ ଦେଖିଲେ ଜାନବେ। ଗୁଟେ ଛୋଟିଆ ହାଦସା ଯେନ୍ଟାକି ମୋର୍ ସାଙ୍ଗେ ଆଉ ସାହୁ ବାବୁଙ୍କର ସାଙ୍ଗେ ହେଇଛେ। ତ ଏବେରୁ ନେଇ କହେଁ, କାଏଁଯେ କି ତାର ବ୍ଲଗ୍ ଅଛେ, ଆପଣମାନେ ଦେଖିବେ। ହେନ୍ତା କିଛି ନାଇଁ ସେ, ନି କିଛି ଭାବନ୍, ହେନ୍ତା ଛୋଟିଆ ଗୁଟେ ହାଦସା। ତ ସେଥିର୍ଲାଗି ବି ମତେ ମାନେ ଆଖି ବହୁତ ପେନ୍ ହଉଥିଲା, ତ ସେଥିର୍ଲାଗି ବି ମୁଇଁ ଭିଡ଼ିଓ ପୋଷ୍ଟ ନି କରୁଥିଲି। ତ ସେଟା କାଣା ଯେ ତ ଆପଣମାନେ ଆଗକେ ଆଗକେ ଭିଡ଼ିଓ ଦେଖିଲେ ଜାନବେ। ଆଗର୍ ଭିଡ଼ିଓ ମାନକେ ଅଛେ, ଇଟା ଯେହେତୁ ଆଗର୍ ଭିଡ଼ିଓ ରହିଯାଇଥିଲା। ହଁ, ମୁଇଁ ଭିଡ଼ିଓ ଏଡ଼ିଟିଂ କରବାର୍ ଲାଗି ଟାଇମ୍ ନାଇଁ ପାଉଥି, ଆଉ ଭିଡ଼ିଓ ପୋଷ୍ଟ ନାଇଁ କରୁଥି, ଲେକିନ୍ ଭିଡ଼ିଓ ମୁଇଁ ବନଉଥିଲି, ଭିଡ଼ିଓ ବନେଇବାଟା ମୁଇଁ ବନ୍ଦ ନାଇଁ କରୁଥିଲି, କାଏଁଯେ କି ମୁଇଁ ଡିମୋଟିଭେଟ୍ ନାଇଁ ହେବାର୍, ତ ସେଥିର୍ଲାଗି। ତ ଏଇଟା ଦେଖ, ମୋର୍ ଶାଶୁ ମା ଆସିଥିଲେ, ଆଉ ଏଇଟା କହୁଥିଲେ କି ରୁଟି ବନେଇ ଦଉଛି କାଁ ବୋଲିକରି ଯେ ମୁଇଁ ହଁ, ହଁ, ତମେ ନି ବନାବ ନା, ମୁଇଁ ଦେମି ନା ବୋଲିକରି କହେଲି ବାପା ଲାଗି ବୋଲେ ତ। ତ ସେ ହଁ କଲେ। ଆଉ ଏଇଟା ମୁଇଁ ବେଲି ଦଉଥିଲି, ଆଉ ଆଲୁ ଭଜା ସାଙ୍ଗେ ସାହୁ ବାବୁଙ୍କୁ ସୁଖାଟା ଦେମି, ଆଉ ମୁଇଁ ତେଲ୍ ଦେଇକିନା ଖାଇବି ବୋଲେ ତ। ତେଲ୍ ଦେଲାଟା ମତେ ଭଲ୍ ଲାଗ୍ସି। ତେଲ୍ ହଉ କି ଘିଅ ହଉ, ମତେ ବହୁତ ପସନ୍ଦ, କିନ୍ତୁ ସୁଖାଟା ମୁଇଁ ନାଇଁ ଖାଏ। ତ ସାଙ୍ଗମାନେ, ଏନ୍ତା ହିଁ କରିତେ ଆମର ହାଉସ୍ ୱାଇଫ୍, ଯେହେତୁ ଆମେ ହାଉସ୍ ୱାଇଫ୍ ଜଣେ, ତ ଆମର୍ ହାଉସ୍ ୱାଇଫ୍ ମାନଙ୍କର ଜିନ୍ଦଗି ହିଁ ଏନ୍ତା। ଯାର୍ ଦେହ ଖରାପ ହେଲେ ବି ଆମକେ ଦେଖଭାଲ୍ କରବାର୍ ଲାଗି ପଡ଼୍ସି, ଆମର୍ ଦେହ ଖରାପ ଥିଲେ ବି ଆମର୍ ଦେଖାଶୁଣା ଆମକେ ନିଜକେ ହିଁ କରବାର୍ ଲାଗି ପଡ଼୍ସି। ଆଉ ମୁଇଁ ତ ସବୁବେଳେ ମୋର୍ ନିଜକେ ଜଗି କରିଥିସି। ଦେଖ, ମୁଇଁ ଏବେ ମୋର୍ ମା ଘରେ ନାଇଁ ନା ଯେ ମୋର୍ ମା ମୋର୍ ଦେଖାଶୁଣା କରବା ବୋଲିକରି ମୁଇଁ ଭାବସିଁ ଆଗରୁ। ଆଉ ମତେ ଯଦି ଟିକେ ଗୋଡ଼ ହାତ କେନ୍ତା ଲାଗଲା କି ଏନ୍ତା ରସ ହେଲା ଏନ୍ତା ଲାଗଲା ବୋଲେ ମୁଇଁ ଆଗରୁ ସତର୍କ ହେଇଯାଏସିଁ। ଆଉ ମୁଇଁ ଜାନିଛେଁ ଯେ ସମସ୍ତଙ୍କର ଦେହ ଏବେ ଖରାପ ହେବା, ସଭେ ବି ଜାନିଛନ୍, ଯେହେତୁ ଆମର୍ ଜଗନ୍ନାଥ, ବଳଭଦ୍ର, ସୁଭଦ୍ରା ଭଗବାନକୁ ଜର୍ ହେସି, ତ ସହଜି ମଣିଷକୁ ଜର୍ କେନ୍ତା ନାଇଁ ହେବା? ତ ସେଥିଲାଗି ସମସ୍ତେ ଟିକେ ସତର୍କ ହେଇକିନା ରୁହ, ଯେହେତୁ ବର୍ଷା ବି ପଡୁଛେ ଆଉ ରଥଯାତ୍ରା ଯାଏଁ ପ୍ରଭୁ ଯେତେବେଳେ ବୋଧେ ଆମର୍ ନାଇଁ ଉଠବେ, ଜର ତାଙ୍କର ନାଇଁ ଛାଡ଼ବା, ସମସ୍ତଙ୍କୁ ଜର୍ ହେବାଟା ଏଇଟା ସୁନିଶ୍ଚିତ ଏ। ସମସ୍ତଙ୍କର ଗୋଡ଼ ହାତ ଦୁଖବା, ଜର୍ ହେବା, କାକେ କାଣା ହେବା, ହେବା ହିଁ ହେବା। ତ ସେଥିଲାଗି ସମସ୍ତେ ଟିକେ ଜଗି ରଖିକିନା ଚଳ। ସତରେ ସମସ୍ତଙ୍କୁ ଦେହ ଖରାପ ହେସି। ଯେବେଠାରୁ ଆମର ସ୍ନାନ ପୂର୍ଣ୍ଣିମା ହେଇକରି ଯେବେଠାରୁ ଆମର ଚିତା ଲାଗି ଅମାବାସ୍ୟା ନାଇଁ ହେବା, ସେତେ ଦିନ ଭିତରେ ସମସ୍ତଙ୍କୁ ଜର୍ ହେସି। ଚିତା ଲାଗି ଅମାବାସ୍ୟା ଦିନ ସବୁ ଠାକୁରଙ୍କୁ ଉଠାସନ୍, ତାଙ୍କର ଦେହ ଭଲ୍ ହେସି। ଅମାବାସ୍ୟା ଦିନରୁ ତାଙ୍କୁ ଫିର୍ ଚିତା ମାନେ କଲର୍ ଫଲର୍ ଯେନ୍ଟା ଗାଧେଇଲାଟା ମାନେ ସବୁ ଛାଡ଼ିଥିସି, ନୂଆ କରି ତାଙ୍କର ନବକଳେବର କରସନ୍ ସେଦିନ। ତାପରେ ଆମେ ରଥଯାତ୍ରାନେ ନୂଆ ଠାକୁରଙ୍କୁ ଦର୍ଶନ କରସୁଁ। ତ ସେନ୍ତା। ଆଉ ଦେଖ, ଏଇଟା ମୁଇଁ ରୁଟି ସେକି ଦଉଛେଁ। ଆଉ ଗୋଟେ ପ୍ରୋବ୍ଲେମ୍ ହେଇଛେ ବୋଲେ ଦେଖ, ସବୁଦିନ ଏନ୍ତା ହଉଛେ। ଏବେ ରିସେଣ୍ଟ ଏବେ 2 ଦିନ ଭଳିଆ ହେଲା ନେଇ ଲାଇନ୍ କଟ୍ ହେବା, ନାଇଁ ହେଲେ ସକାଳ 7 ବଜାରୁ ଲାଇଟ୍ କଟ୍ ହେବା ଯେ ପୁରା 11-12 ଦିନର୍ ଆସ୍ବା। ତ ସବୁଦିନ ଏନ୍ତା ହିଆ, ତ ଯେତେ ଟ୍ରାଇପଡ଼ ଥାଉ କି ଯାହା ଥାଉ, ଆଉ ଆମର୍ ଇନଭର୍ଟର ଯେତେବେଲେ ଥିଲା, ତ ହେନ୍ତା କିଛି ପ୍ରୋବ୍ଲେମ୍ ନାଇଁ ହଉଥିଲା ଇନଭର୍ଟର ଥିଲା ଟାଇମ୍ରେ। ତ ଏବେ ଆମର୍ ଇନଭର୍ଟର ଖରାପ ହେଇଗଲା, ତ ସେଥିଲାଗି ପ୍ରୋବ୍ଲେମ୍ ଟିକେ ହଉଛେ। ତ ବିନା ଲାଇଟ୍ରେ ମୁଇଁ ଭିଡ଼ିଓ କରିଛେଁ। ହଁ, ମାନେ କି ଷ୍ଟାଣ୍ଡରେ ଲଗେଇଛେଁ, ହେଲେ ବିନା ଲାଇଟ୍, ୱିଦାଉଟ୍ ଲାଇଟ୍ରେ ଯାହା ଯେତ୍କି ମୋର୍ ଝରକା ଆଉ ମୋର୍ କ୍ୟାମେରା କ୍ୱାଲିଟି, ସେତ୍କିର ଉଜାଲାରେ ମୁଇଁ ଭିଡ଼ିଓ ସୁଟ୍ କରିଛେଁ। ଆଶା କରୁଛେଁ ଆପଣଙ୍କୁ ଭଲ୍ ଲାଗୁଥିବା। ତ ଦେଖ, ମୁଇଁ ଏନ୍ତା କିନା ରୁଟି ସେକ୍ସି, ଏକା ବେଳକେ ଦୁଇଟା, ତିନିଟା, ଚାରିଟା ବି ସେକି ଦେସି। ମତେ ଭଲ୍ ଲାଗ୍ସି, ଜଲ୍ଦି ଜଲ୍ଦି ବି ହେସି ଆଉ ଭଲ୍ ବି ଲାଗ୍ସି। ଆଉ ପତଲା ପତଲା ବେଲିଥିବ ଆଉ ଏନ୍ତା ଦୁଇ ତିନିଟା ସେକବ ତ ବହୁତ ବହୁତ ନରମ ହେସି। ଆଉ କିଏ କେନ୍ତା ଅଟା ଚଟକିସ ମୁଇଁ ନାଇଁ ଜାନେ, ବାକି ମୁଇଁ କେନ୍ତା ଚଟକିସି ଟିକେ ଶୁନ। ପହଲା ଦେଖ, ତେଲ୍ ଟିକେ ଦେବି। ତେଲ୍ ନାଇଁ ଦେଲେ ବି ନା, ଟିକେ ତେଲ୍ ଦେବ ବୋଲେ ସଫ୍ଟ ହେସି ବଲ। ତ ଯଦି ତେଲ୍ ନାଇଁ ଦଉଛ ବୋଲେ ନୁନ୍ ଦେବ, ଚିନି ଟିକେ ଦେବ ଆଉ ପାଣି ଟିକେ ଟିକେ ଦେଇକିନା ଚଟକିବ। ଆଉ ତେଲ୍ ଟିକେ ଦେବ ବୋଲେ ତ ତାର ନି କହନା, ଏନ୍ତା ସଫ୍ଟ ବନସି। ପୁରା ଦିନ ସାରା ଥିଲେ ବି ସେ ରୁଟି ଆଉ କିଛି ଖରାପ ନାଇଁ ହୁଏ, ମାନେ ଟାଣ ହିଁ ନାଇଁ ହୁଏ। ଚିନି ଟିକେ ଦେବ ବୋଲେ ଆକ୍ଚୁଆଲି ସତରେ ବହୁତ ଭଲ୍ ଲାଗ୍ସି। ସଭେ ଚିନି ଟିକେ ଟିକେ ଦେଇକିନା ବନାବ ତ। ଆଉ ଯଦି ଘରେ କ୍ଷୀର ଥିବା ବୋଲେ କ୍ଷୀର ନେ ଅଟା ଚଟକିବ, ବହୁତ ଟେଷ୍ଟି ଲାଗ୍ସି ସେ ରୁଟି ଖାଇବାର୍ ଲାଗି। ଆଉ ଏବର୍ ଟିଫିନ୍ ବେଲେ ନି ସେ ବିରି ଫିରି ଖାଇଲେ ବି ସମସ୍ତଙ୍କର ଦେହକେ ସୁଟ୍ ନାଇଁ କରବାର୍, ତ ବିରି ଚକୁଳି ମୁଇଁ ଟିକେ ଅଧିକା ବି ନାଇଁ ବନାବାର୍। ରୁଟି ଏକା ଡେଲି ବନାଲା ଏନ୍ତା ବନଉଛେଁ ସକାଳ ସକାଳ ବେଲେ ତ। ତ ଦେଖ, ସେଟା ରୁଟି କରିସାରଲି ଆଉ ଆମେ ଖାଇ ଖୁଆ ଦେଲୁଁ ଟିଫିନ୍, ସାହୁ ବାବୁ ଆଉ ମୁଇଁ କରି। ଯେହେତୁ ଡେରି ହେଇଯାଇଥିଲା, 9 ବାଜି ଯାଇଥିଲା ନା, ଆଉ ମୋର୍ ରୁଟି ଆଉ ଭଜା କରୁ କରୁ 9:30 ହେଇଗଲା। ତାପରେ ଖାଇ ଖୁଆ ଦେଲୁଁ। ତାପରେ ଏଇଟା ମୁଇଁ ଆସଲି ଲଞ୍ଚ ପ୍ରିପାରେସନ୍ କରବାର୍ ଲାଗି, ବେଲେ ରୋଷେଇ। ତ ପହଲା ତ ଏଇଟା ଭାତ ବସେଇଛେଁ, ଆଉ ଆଜି ମତେ କେନ୍ତା ଗୋଟେ ମନ ଲାଗଲା ଯେ କହି ନି ପାରେ, ଝୁନଗା ଡାଲି ଟିକେ ରାନ୍ଧସି ବୋଲିକରି। ଝୁନଗା ବେଲେ ଯେନ୍ କଲା କଲା ଝୁନଗା, ତ ସେ ଝୁନଗାର ଡାଲି, ଯେନ୍ଟାକି ଆମର କେଦାର ବ୍ରତରେ ଲାଗ୍ସି। ତ ସେ ଟାଇମ୍ରେ ମା ଦେଇଥିଲେ ବ୍ରତରେ ବରା, ଯେହେତୁ ଆମେ କରସୁଁ କେଦାର ବ୍ରତରେ, ତ ସେ ଝୁନଗାକେ ଅଧା ଭାଜି ଦେଇଥିଲୁ, ଆଉ ତାପରେ ସେଟାକେ ମୁଇଁ ଡାଲି ରାନ୍ଧୁଛେଁ। ଭାଜଲାଟା ଦେଇଥିଲେ ବୋଲ ତ। ତ ଡାଲି ରାନ୍ଧଲେ ଭଲ୍ ଲାଗ୍ସି। ବାଇଗଣ ଗୁଟେ, ଟମାଟୋ ଦୁଇଟା ଦେବ, ଖଟା ଖଟା ଟିକେ ଆଉ ପକାବ ବୋଲେ ଭଲ୍ ଲାଗ୍ସି। ସେନେ କଖାରୁ ବଡ଼ି ବି ଲୋକ୍ ଏନ୍ତା ଡାଲି ବଘରା ହେଲା ପରେ କଖାରୁ ବଡ଼ିକେ ଭାଜି କରି ବି ଦେସନ୍। ବାକି ମତେ ବଡ଼ି ଫଡ଼ି ଡାଲିରେ ଦେଲେ ଭଲ୍ ନାଇଁ ଲାଗେ, ତ ମୁଇଁ ନାଇଁ ଦିଏ। ବସ୍ ଏନ୍ତା ବାଇଗଣ ଆଉ ଟମାଟୋ ଦେଇକରି ଆଉ ଲୁନ୍ ଦେଇକରି ମୁଇଁ ରାନ୍ଧି ଦେଇଛେଁ। ଆଉ ବିନା ହଲ୍ଦିର ନାଇଁ ଖାନ୍ ବୋଲିକରି ଜଷ୍ଟ ଟିକେ ହଲ୍ଦି ପକେଇ ଦେଇଛେଁ। ଆଉ ଏଇଟା ଦେଖ, କଡି ଆନିଥିଲେ ସାହୁ ବାବୁ। ଯେହେତୁ ତାକର୍ ଦେହ ଭଲ୍ ନାଇଁ ଥି, ତ ମୁଇଁ ନାଇଁ ରାନ୍ଧେ, ନାଇଁ ରାନ୍ଧେ, ନାଇଁ ରାନ୍ଧେ କରି ରଖିଥିଲି ଫ୍ରିଜରେ। ଶୁକ୍ରବାର ଦିନଟା ଏଇଟା ମୁଇଁ ମଙ୍ଗଳବାର ଦିନେ ରାନ୍ଧୁଛେଁ, ଦେଖ ହେଲା। ଗଲା ଶୁକ୍ରବାର ଦିନଟା ଏଇ ମଙ୍ଗଳବାର ଦିନ ରାନ୍ଧଲି, ଗଲା ମଙ୍ଗଳବାରେ। ତ ହେନ୍ତା କଡି ବାକି କିଛି ନାଇଁ ହୁଏ, ପାଣିରେ ପକେଇ ଦେଇଥିବ କି ହେନ୍ତା ଜରିରେ ଥିଲେ ବି ଖରାପ ନାଇଁ ହୁଏ। ପାଣିରେ ପକାବା ବେଲେ ଟିକେ କଲା ହେଇଯାଏସି, ବାକି ଜରିରେ ରଖିଦେଇଥିବ ବେଲେ କିଛି ବି ନାଇଁ ହୁଏ। ତ କଡିକେ ଧୁଇ ଧୁଆ ଦେଲି, ଆଉ ଇଆଡ଼େ ଭାତ ବସିଛେ, ସିଆଡ଼େ ଡାଲି ବସିଛେ, ତାର ଭିତରେ ମୁଇଁ ଏନ୍ତା କିନା ରାନ୍ଧସି ବୋଲିକରି ମୋର୍ ରନ୍ଧା ବହୁତ ଜଲ୍ଦି ସରସି। ମୁଇଁ ଟିକେ ଡେରି ନେ ରାନ୍ଧଲେ ବି ରନ୍ଧା ମୋର୍ ବହୁତ ଜଲ୍ଦି ସରସି। ମୁଇଁ ଗୁନ୍ଦଲି ଗୁନ୍ଦଲି ନାଇଁ ରାନ୍ଧେ, ମୁଇଁ ଯାହା ବି ରାନ୍ଧବି ନା ଫଟାଫଟ ଫଟାଫଟ ରାନ୍ଧସି। ଆଉ ଏଇଟା ଦେଖ, ହଲ୍ଦି ଟିକେ ପକେଇଦେଲି, ଆଉ ଏଇଟା ମୁଇଁ ରେଡ଼ି କରି କରି ରଖିଦେଇଛେଁ, ଯେତେବେଲେ ଡାଲି ଓହ୍ଲାବି କଡିକେ ସିଝେଇ ଦେମି ବୋଲିକରି। ତାପରେ ବହୁତ ଦିନ ହେଲା ନା ବଜାରରୁ ଭେଣ୍ଡି ଆନିଥିଲେ, ସେ ଶୁକ୍ରବାର ନୁ ଆନିଥିଲେ, ତ ଶୁଖି ଯାଉଥିଲା। ତ କାଣା କରମି, ଭେଣ୍ଡି ତ ଆନସନ୍ ସେମାନେ, ହେଲେ ଭେଣ୍ଡିକେ ଖାଇବାକେ ପସନ୍ଦ ନାଇଁ କରନ୍। ତ ସରି ଫ୍ରେଣ୍ଡସ୍ ମାନେ, ଟିକେ ମାଫ କରବ। ସେଥିଲାଗି ମତେ ଶାଢ଼ୀ ଆକ୍ଚୁଆଲି ଭଲ୍ ନାଇଁ ଲାଗେ, ଇଆଡ଼େ ସିଆଡ଼େ ଟିକେ ଦେଖା ଯାଏସି ବୋଲିକରି। ହେଲେ ଧ୍ୟାନ ଯେନ୍ଟା ଦେବ ସେଟାକେ କଟ୍ କରବ, ଆଉ ଯେନ୍ଟାକେ ଧ୍ୟାନ ନାଇଁ ଦେବ ସେଟା ତ କାଟି ନାଇଁ ହୁଏ ନା। ତ ସେଥିଲାଗି ମତେ ଆକ୍ଚୁଆଲି ଶାଢ଼ୀ, ଆକ୍ଚୁଆଲି ଡ୍ରେସ୍ ପିନ୍ଧବାର କଥା। କାଁ କରବ, ଆମର୍ ଗାଁରେ ନାଇଁ ଚଲେ ବୋଲିକରି, ନାଇଁହେଲେ ମୁଇଁ ଡ୍ରେସ୍ ପ୍ରିଫର କଲେ ମତେ ବହୁତ ଭଲ୍ ଲାଗ୍ସି। ତ ଟିକେ ଟିକେ ହେଇଯାଏସି ଇଆଡ଼େ ସିଆଡ଼େ, ନି କହେବ ନା କି ବ୍ୟାଡ୍ କମେଣ୍ଟ ନି ଦେବ। ତ ଏଇଟା ଦେଖ, ଭେଣ୍ଡିକେ କାଟି କୁଟା ଦେଲି, ଆଉ ଭେଣ୍ଡିକେ ମୁଇଁ ଫୁଲ୍ ଫ୍ଲେମ୍ ଗ୍ୟାସ୍ ଦେଇକରି, ତେଲ ଟିକେ ଅଧିକା ଦେଇକରି ଗ୍ୟାସ୍ ଫୁଲ୍ ଫ୍ଲେମ୍ ଦେଲି। ତାପରେ ଭଲସେ ଭାଜବି, ତାପରେ ଲୁଣ ହଳଦୀ ଯାହା ବି ମୁଇଁ ପକାସି। ହେନ୍ତା କରି ଭାଜବ ବୋଲେ ନେ ସେକେ ନାଳୁଆ ନାଳୁଆ ନାଇଁ ହୁଏ। ଆଉ ତମେ ତେଲ୍ ଦେଇକରି ଭେଣ୍ଡି ପକେଇଦେବ ଆଉ ସାଙ୍ଗେ ସାଙ୍ଗେ ସବୁ ଜିନିଷ ପକେଇଦେବ ବୋଲେ ନେ ସେକେ ପୁରା ନାଳୁଆ ହେଇଯାଏସି, ଖରାପ ହେଇଯାଏସି, ତ ଭଲ୍ ନାଇଁ ଲାଗେ। ତ ଆଜି ଭେଣ୍ଡିର ଗୋଟେ ଜୁକଜୁକା ଟାଇପ୍ର ରାନ୍ଧିବି ବୋଲିକରି ଭାବିଲି, ମନ୍ କଲି ବୋଲେ ତ ସେଟା ରାନ୍ଧମି ବୋଲିକରି। ତାପରେ ଭେଣ୍ଡିକେ ବଢ଼ିଆ ସେ ଭାଜି ଭୁଜା ଦେଲି, ତାପରେ କାଢ଼ିଦେଲି। ଆଉ ଏଇଟା ଟମାଟୋ ଦେଖି ପାରୁଥିବ, ଦୁଇଟା କାଟି କୁଟା ନେଇଛେଁ। ସେ ନୁନ୍, ହଲ୍ଦି ଆଉ ମିର୍ଚା ପାଉଡର ଏଇଟା ଦେଇକରି ବଢ଼ିଆ ସେ ଟମାଟୋ। ଆଜିକାଲିଟା ହେଲେ କାଣା କହେବ, ଯେତେ ବିଲାଲେ ବି ନାଇଁ ବିଲୁଛେ, ସାୟଦ୍ କଞ୍ଚାଟାକେ ଦେଇ ଦେଉଛନ୍ କଲର୍ ଫଲର୍ କି କେନ୍ତା ଭାବସି ମୁଇଁ। ତ ପାଣି ପୁଣା ଦେଇକରି ବିଲାଲେ ଏକା ହଉଛେ। କଞ୍ଚାଟାକେ ଇଞ୍ଜେକ୍ସନ୍ ଦ୍ୱାରା କି କେନ୍ତା କରୁଛନ୍, ପାଚି ଯାଉଛେ ବିଲକୁଲ। ଘରେ ଯେନ୍ ଟମାଟୋ ଆମର ପାଚୁଥିଲା, ଯେନ୍ଟା ଘରେ ଫଲୁଥିଲା, କିଛି ନାଇଁ କଲେ ତାର୍ ସୁଖେ ସୁଖେ ବିଲି ଯାଉଥିଲା। ହେଲେ ଇଟା କାଁଜେ ହେନ୍ତା ନାଇଁ ହଉଛେ ଯେ ମୁଇଁ ବୁଝି ନାଇଁ ପାରେ। ବହୁତ ପୁରା ଚୋଟୁ ମାରି ମାରି ବିଲାବ ବେଲେ ବି ନାଇଁ ବିଲବାର୍, କହ କି ନାଇଁ? ସବକର୍ ଆଡ଼େ ବୋଧେ ସେନ୍ତା ହଉଛେ, କହେବ ତ ତମର୍ ଆଡ଼େ ଟମାଟୋ କେନ୍ତା ହଉଛେ ଯେ। ତ ତାପରେ ଭେଣ୍ଡିକେ ପକେଇଦେଲି ଆଉ ଜୁକଜୁକିଆ ହେଇ ସାରିଲା ପରେ ଦେଖିପାରୁଥିବ କାଢ଼ିଦେଲି, ଟିକେ ପୁରା କରିଛେଁ। ଆଉ ମୁଇଁ ସାହୁ ବାବୁ ଟିକେ ଟିକେ ଖାଏମା। ଆଉ ସେମାନେ ଖାଏବେ କେନ୍ ଯେ ବି ଡାଉଟ୍ ଏ, ନାହେଲେ ମୋର୍ ଶାଶୁ ମାକେ ଦେବି। ତାପରେ ଏଟା ଦେଖ, ଡାଲି ବଘରେଇ ଦଉଛେଁ, ଆଉ ଝୁନଗା ଦେଲେ ଲେସୁନ୍, କଞ୍ଚା ମିର୍ଚା ଦେସନ୍, ଆଉ ପିଆଜ୍ ନାଇଁ ଦିଅନ୍। ତ ଲେସୁନ୍, ମିର୍ଚା ଆଉ ସୋରଷ ଫୁଟନା ଦେଇକରି ମୁଇଁ ଦାଏଲ୍କେ ପରଝି ଦଉଛେଁ। ତ କେତେବେଲେ ମୁଇଁ ପରଝି ଦଉଛେଁ ବଲସି, ଆଉ କେତେବେଲେ ମୁଇଁ ବଘରେଇ ଦଉଛେଁ ବଲସି। ମୋର୍ କଥାର କିଛି ତାଲମେଲ୍ ନାଇଁ ଥାଏ, ଯେତେବେଲେ ଯାହା ବି ମୁଇଁ ବଲସି, ବାକି ବଲସି। ତ ଏଇଟା ଡାଲି ପରଝି ଦେମି। ଆମର୍ ଆଡ଼େ ଯେହେତୁ ପରଝି ଦେମି ବଲସନ୍, ହେଲେ ମୁଇଁ କେନ୍ ଆଡ଼ୁ ଗୁଟେ ବଘରେଇ ଦେମି ବୋଲିକରି ଶିଖିଛେଁ ଯେ ସେଟା ହିଁ ମୋର୍ ସବୁବେଲେ ହେଇଯାଏସି। ବହୁତ ଲୋକ୍ କହେସନ୍, ତମର୍ ଆଡ଼େ ବଘରେଇ ଦେମି ବଲସ ଯେ, ବଘରେଇ ଦେମି, ବଘରେଇ ଦେମି ବଲସ କେ ବୋଲିକରି ମୋର୍ ଦିଅର୍ ହେବାର୍ ଲୋକମାନେ ମତେ କହେସନ୍। ହେଲେ ଆମର୍ ଆଡ଼େ ନାଇଁ କହନ୍ ବଘରେଇ ଦେମି ବୋଲିକରି, ପରଝି ଦେମି ଏକା ବଲସନ୍। ହେଲେ ମୁଇଁ ଗୁଟେ କେନ୍ ଆଡ଼ୁ, କେଜାନେ କେନ୍ ଆଡ଼ୁ ପଲେଇ ଆସିଛି, ମୁଇଁ ଅଭ୍ୟାସ ହେଇଯାଇଛେ ଆରୁ। ତ ଏଇଟା ଦେଖ, ତେଲ୍ ଟିକେ ପକେଇଦେଲି, ସୋରଷ ଫୁଟନା ଟିକେ ଦେଲି, ଆଉ କରଡି ରାନ୍ଧମି। ସେଟା ବି ଆମ ଘରେ ନି କହନା ସାଙ୍ଗମାନେ, ଦୁଇ ଭେରାଇଟିର କରଡି ରାନ୍ଧମି। ଯେହେତୁ ମୁଇଁ ଟମାଟର କରଡି ନି ଖାଏଁ, ତ ମୋର୍ ଲାଗି ଅମୁଲ ଦେଇକରି ରାନ୍ଧମି। ତ କରଡିକେ ପହଲା ସିଝେଇ ଦେଲି, ଆଉ ତାର ପାଣି ପୁଣା ଫିକିଦେଲି, ଚିପି ଚିପା କରି ରଖିଛେଁ। ସୋରଷ ଫୁଟନା ଦେଲି, କଞ୍ଚା ମିର୍ଚା ଗୋଟେ ଦେଲି, ତାପରେ ଏଇନେ ପାଣି ଟିକେ ଦେଇଦେଲି, କାଁଜେ କି ଏଇନେ ମୁଇଁ ପକାବି ଅମୁଲ। ପାଣି ନାଇଁ ଦେଲେ କେନ୍ତା ଅମୁଲ ପକାବି କହ କିନି, ତ ସେଥିଲାଗି। ତ ଅମୁଲ ପକେଇଦେବି, ଅମୁଲ ପକେଇ ଦେଇ ସାରିଲା ପରେ ନୁନ୍ ଦେମି, ନୁନ୍ ଦେଇକରି, କଞ୍ଚା ମିର୍ଚା ଦେଇଛେଁ, ମିର୍ଚା ପାଉଡର ଦେଲେ ବି ଚଲବା, ଆଉ ନିହା ଦେଲେ ବି ଚଲବା, ତ ସେନ୍ତା। ଆଉ ଦେଖ, ଅମୁଲକେ ପକେଇଦେଲି। ଆଉ ମତେ ଅମୁଲ ଆକ୍ଚୁଆଲି କ୍ଷୀରରେ ରାନ୍ଧଲାଟା ଭଲ୍ ଲାଗ୍ସି ବୋଲେ ତ, ହେଲେ ଆମେ ଏବେ କ୍ଷୀର ନାଇଁ ଆନବାର୍ ନା, ଆମର୍ ଇନେ ନାଇଁ ମିଲବାର୍। ତ ମୋର୍ ମା ଘରେ ହେଲେ ମିଲସି, ବାକି ଆମର୍ ଇନେ ମୋର୍ ଶାଶ୍ ଘର୍ ଗାଁରେ ନାଇଁ ମିଲେ କ୍ଷୀର। ଯିଏ ବି ମାନେ ଇନେ ପେଡ଼ା ବନାସନ୍ କିନି ବାଲସିରେ, ତ ସବକର୍ ଯାଇକରି କ୍ଷୀର ନେଇ ଆସନ୍ ସେମାନେ, ଆର୍ ନେଇ ଯାଏସନ୍। ତ ସେଥିଲାଗି କ୍ଷୀର ଲଗାନି କରବ ବେଲେ ସେକେ ନାଇଁ ମିଲେ, ବହୁତ ଟେନସନ୍ ଲାଗ୍ସି। ସେଥିଲାଗି ପୂଜା କରବାକେ ଟିକେ ବି କ୍ଷୀର ଭଲ୍ କରି ନାଇଁ ମିଲେ। ତ ମୋର୍ ବଡ଼ ଅଜା ଶ୍ୱଶୁର ଘରେ ଅଛି ଗାଈ, ତ ତାଙ୍କ ଘରୁ ମୁଇଁ ଆନସି ଆଉ ଶିବ ମନ୍ଦିର ଯାଏସି। ତ ତାପରେ ଦେଖ, ଏଇଟା ମୋରଟା କ୍ଷୀରଟା କାଢ଼ିଦେଲି, ଆଉ ଏଇଟା ତାପରେ ଏବେ ସାହୁ ବାବୁଙ୍କର ଲାଗି ରାନ୍ଧି ଦଉଛେ। ସୋରଷ ଫୁଟନା ସେମ୍ ହିଁ ସେମ୍ ଦେଲି, କଞ୍ଚା ମିର୍ଚା ଦେଲି। ଏଇଟା ମାନେ ରେସିପି ସେୟାର ନାଇଁ କରବା, ମୁଇଁ ଯେହେତୁ ବ୍ଲଗରେ ଏଇଟା ଆଡ୍ କରିଛେ, ତ ଆପଣଙ୍କ ସାଙ୍ଗେ ସେୟାର କରିଦଉଛେ। ଟମାଟୋ ଦେଲି, ଟମାଟୋ ଭାଜି ହେଇଗଲା ପରେ କରଡି ପକେଇ ଦେଇକି ହଳଦୀ, ମିର୍ଚା, ମସଲା, ଯେନ୍ତା କମନ୍ ଜିନିଷ ଏଇଟା ମାନେ, ଆଉ ପକେଇ ଦେଇକରି ରାନ୍ଧି ଦେବାଟା ଆରୁ। ତ ସାଙ୍ଗମାନେ, ଆପଣମାନଙ୍କୁ ମୋର୍ ଡେଲି ବ୍ଲଗ୍ କେନ୍ତା ଲାଗ୍ସି? ବହୁତ ଲୋକ୍ କହେସ ଯେ ଦିଦି, ଭଉଣୀ, ଭାଉଜ, ତମର୍ ଡେଲି ବ୍ଲଗ୍ ଭଲ୍ ଲାଗ୍ସି ବୋଲିକରି। ତ କମେଣ୍ଟ କରି କରି କହବ, ମୋର୍ ଡେଲି ରୁଟିନ୍ ବ୍ଲଗ୍ ଭଲ୍ ଲାଗ୍ସି କି ନି, ଆଉ କେନ୍ତା ଭିଡ଼ିଓ ଆନଲେ ଆପଣମାନଙ୍କୁ ଭଲ୍ ଲାଗ୍ବା, ଟିକେ ମତେ କମେଣ୍ଟ କରି କରି କହବ ଯେ ମତେ ଜାନଲେ ସତରେ ବହୁତ ଖୁସ୍ ଲାଗ୍ବା, ଭଲ୍ ଲାଗ୍ବା। ଆଉ ଭିଡ଼ିଓ ଦେଖବ, ଭିଡ଼ିଓ ଭଲ୍ ଲାଗଲେ ନି ସେ ଭିଡ଼ିଓରେ ଲାଇକ୍ ଗୁଟେ କରବ। ଚ୍ୟାନେଲରେ ଯଦି ନୂଆ ଅଛ ବୋଲେ ଚ୍ୟାନେଲକେ ଟିକେ ସବସ୍କ୍ରାଇବ୍ କରିଦେବ, ମତେ ଟିକେ ସପୋର୍ଟ କରବ। ଆଉ ଆପଣମାନଙ୍କର ଫ୍ୟାମିଲି ଆଉ ଫ୍ରେଣ୍ଡସ୍ ମାନଙ୍କର ସାଙ୍ଗେ ଭିଡ଼ିଓକେ ଟିକେ ଟିକେ ସେୟାର ବି କରିଦେବ। ହଁ, ଲେକିନ୍ କମେଣ୍ଟ କରବା ଲାଗି କେହି ବି ନାଇଁ ଭୁଲବ, ସମସ୍ତେ ପ୍ଲିଜ୍ କମେଣ୍ଟ ଗୁଟେ ଗୁଟେ କରବ। ଆଉ ରେସିପି ଭିଡ଼ିଓ ଭଲ୍ ଲାଗ୍ସି କି ହାଉସ୍ କ୍ଲିନିଂ ସବୁ ଡେଲି ରୁଟିନ୍ ବ୍ଲଗ୍ ମାନେ ଭଲ୍ ଲାଗ୍ସି, ଟିକେ କମେଣ୍ଟ କରି କରି କହବ। ବହୁତ ଲୋକ୍ ପୂଜା ପାଠର ଭିଡ଼ିଓ ପସନ୍ଦ କରସନ୍, ବହୁତ ଲୋକ୍ ହାଉସ୍ କ୍ଲିନିଂ କଲା ଭିଡ଼ିଓ ପସନ୍ଦ କରସନ୍। ତ ହେନ୍ତା ମୁଇଁ ଯେନ୍ ଦିନ ଯାହା ବି କରସି, ସବୁ ଆପଣମାନଙ୍କର ସାଙ୍ଗେ ସେୟାର କରସି। ଆଉ ଇ ଦିନ ମଙ୍ଗଳବାର ଦିନ ମୁଇଁ ଇଟା ହିଁ କରିଥିଲି, ସେଥିଲାଗି ଆପଣଙ୍କୁ ଇ ଭିଡ଼ିଓ ହିଁ ସେୟାର କଲି। ଆଶା କରୁଛେ କି ଆପଣଙ୍କୁ ମୋର୍ ଭିଡ଼ିଓ ଭଲ୍ ଲାଗିଥିବା। ଭଲ୍ ଲାଗିଛେ ବୋଲେ ପ୍ଲିଜ୍ କମେଣ୍ଟଟେ କରବ, ନେକ୍ସଟ ଟାଇମ୍ କହୁଛେ। ଆଉ ମୋର୍ ଇନଷ୍ଟାରେ ଯାଇକରି ଦେଖବ, ଇନଷ୍ଟାର ଆଇଡି ହଉଛେ ସନ୍ତୋଷିନୀ ଲାଇଫଷ୍ଟାଇଲ୍, ଆଉ ମୋର୍ ଫେସବୁକ୍ ପେଜ୍ ହଉଛେ ସନ୍ତୋଷିନୀ ସାହୁ। ସେନେ ବି ଯାଇକରି ଟିକେ ସପୋର୍ଟ କର, ପେଜ୍ ମାନକେ ଟିକେ ଫଲୋ କର। ଆଉ କାଣା କହେମି, ଏନ୍ତା ହିଁ ସାଥ୍, ପ୍ୟାର, ଭଲ ପାଇବା ସବୁଦିନେ ଦଉଥ। ତ ଏଇଟା ହେଲା ମୋର୍ କ୍ଷୀର ପକା କରଡି, ଏଇଟା ହେଲା ଭେଣ୍ଡି ଚୁଟଚୁଟା। ତ ଏଇଟା ଦେଖି ପାରୁଥିବ, ମୁଇଁ ଭାତ ରାନ୍ଧି ଦେଇଛେଁ। ଆଉ ଇଟା ହଉଛେ ଯେନ୍ତା ନି କହେସନ୍ କେ दाल में कुछ काला है, ନାଇଁ ନାଇଁ, ଇଟା ହଉଛେ ପୁରା କାଲି ଦାଲ। ଆଉ ମୋର୍ ଆଜିର୍ ବ୍ଲଗ୍ ଏନ୍ତା ହିଁ ଥିଲା, ଆଶା କରୁଛେଁ ଭଲ୍ ଲାଗିଥିବା, ଭଲ୍ ଲାଗିଥିଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ।